ଆ ପୁହ ଆ, ଚାଲ୍, ତୁଇ ଶଲା ବହୁତ ନାଟ୍ କରୁଛୁ ନା? ଆ ଦେଖୁଛେଁ, କେତେ କାଣା ଜିନିଛୁ, ଆ ବତାବୁ ଆ ମତେ ଟିକେ, ଆ। ଏ କଲା କାନୁ, ଭାଗ୍ ଇନୁ। ଆଏଜ୍ ସମାରୁ ପରେ ଆମକୁ ଭୁଜା ବନାବାରଟା ଶିଖାବା ବୋ। ଆମର୍ ଇନ ଯେନ୍ ମାଷ୍ଟର ମାନେ ଅଛନ୍, ଏମାନଙ୍କନୁ ପରେ ଭଲ୍ ଭୁଜା ବନାବା। ଶଲା ଆମେ କାଁ ପାଠ୍ ପଢ଼ାବାର୍ ଲାଗି ରଖିଛୁଁ? କେଡ଼େ ବଢ଼ିଆ ଭୁଜା ବନାସନ୍ ବୋଲି ରଖିଛୁଁ ହେମାନକୁ, ତୁଇ ହେମାନଙ୍କନୁ ବଢ଼ିଆ ଭୁଜା ବନାବୁ ନା ରେ? ହେଁ? ବତା, ବତା, ମୁଇଁ ବି ଶୁନସି ଟିକେ। ଦେଖୁଛେଁ କାଣା ଜିନିଛୁ ଯେ। ମରିଗଲି ରେ ବା, ଇଟା କାଣା କହେସିଁ? ବୁଢ଼ା ଶଙ୍କର ଆଘେ ନିସ୍ତା କରବାନ, କାହିଁ ଲାଗଲି ଏତାନ। ଏ ବା, ଫସିଗଲିନ, ଇଣ୍ଟରନାଲରେ ମାର୍କ ବି କାଟିଦେବା ବେଲେ ଲାଗଲାନ ଇଥର। ମୁହେଁ ମୁଡ଼ା କୁଞ୍ଚିଛୁ କାଁ ରେ? ଜଲଦି କହ। ହଏ ରେ, କହୁଛେଁ ମା, ତତେ ତ ଖେଲ୍ କେଚର୍ ଲାଗିଛେ। ଫସିଗଲି ରେ ବା, ଇଟା ଫସିଗଲିନ। କିଛି ତ କରବାର୍ ଲାଗି ପଡ଼ବା। ଯାହା ହେଲେ ଟିକେ ବହି ବୁହା ଖୋଲିକରି କହିଦେସିନ। ବୁଆ, କେଁ ବହି ରେ ଇଟା? ଶଲା ମୋର୍ 3 ବର୍ଷର୍ ପାଠ୍ ପଢ଼ାର ଇ ବହି ତ ଦେଖିନି ମୁଇଁ କେଭେ। ହଁ, ଲେଖିଦେସିଁ, କିଏ ଜାନୁଛେ ଇନ ଯେ, ଯାର୍ ମୁଡ଼େ ତାର୍ ପାପ୍, ତାର୍ ମା ବୁଆ କାପ୍ କାପ୍, ମୋର୍ କେଁ ଯାଉଛେ। କାଣା ଲେଖିଛେ ରେ ଇଟା? ଶୁନ ରେ ଚୋର୍ ଚୁଆଟ୍ ମାନେ, ତମର୍‌ନେ 30 ସେକେଣ୍ଡ ଅଛେ, ଇ ଚଟନି କେନ କେନ ପକାସନ୍ ଯେ ମତେ ଟିକେ କହେବ। ଦେଖୁଁ, କେନ୍ ଶଲା କେତେ ଜିନିଛେ ଯେ, ବହୁତ୍ ତ ଦେଖେ ମରୁଥିସ, ହେଲା? ତୁମର୍ ମାନଙ୍କର୍ ଟାଇମ୍ ଷ୍ଟାର୍ଟ ଇହାଦେ। ମର, ଖୁଜି ମର ଏତକର। ମଲା ରେ, ମୋର୍ ବହି ନେଇଗଲାନ, ଏ, ତୋର୍ ବୁଆ ଘିନିଦେଇଥିଲା କେଁ ବେ? ହାଟ୍, କେହି ନି ଜାନବାର୍। ହଁ, ଖୁଜ ନ, ଲାଗି ପାଟି କରି ଖୁଜ ସଭେ, ମରିଯ ଏଥିରେ ଖୁଜି ଖୁଜି। ହଁ, ବୁଢ଼ା ଘିଚ୍, ଘିଚ୍, ଘିଚ୍ ବୁଢ଼ା। ଶଲା ସମକର୍ ବହି ପତର୍ ନୁ ଘିଚ୍ ନା। ହଁ, ଏଟା ବି ଘିଚି ନେ, ତୋର୍ କନ୍ୟା ଯୌତୁକ୍ ଆନିଥିଲା ତ, ନେ ଘିଚି ନେ। ହେଟା ନେଇକରି ଶୁଇ ପଡ଼ା ତାର୍ ଉପରେ। ମତେ ହିନିସ୍ତା କରିଦେଲୁ ନା ରେ ବୁଢ଼ା, ରହ ଦେଖ୍, ଏତକର୍ ତୁଇ କେନ୍ତା ହିନିସ୍ତା ହେବୁ ଯେ। ହେଦିରେ ବା ଟିକେ ନା, ଟିକେ। ହେଲା ଯେ ଏତକର୍ ଟାଇମ୍ ହେଇଗଲା। Time up. ଏ ଶଲା ବୁଢ଼ା, ଟାଇମ୍ ଅପ୍ ବେ, ଟାଇମ୍ ଅପ୍। କାଁ ହେଲା ପୁଏ? କେହି ନି ଜାନଲ, ହେଁ? ଦେଖେବାର୍ ତ ଏକ ନମ୍ବର। କୋଶ୍ଚିନ୍‌ଟେ ପଚାରିଦେଲେ ଫାଟି ଯାଉଛେ ତୁମର୍ ମାନଙ୍କର୍, ନି କେଁ? ଏବେକା ତୁମର୍ ମାନଙ୍କର୍ ଜୀବନର 1 ମିନିଟ୍ ରିୱାଇଣ୍ଡ କରିକରି କହ ତ। କିଏ ଶଲେ ଭାବିମ ଲେ କୋଶ୍ଚିନ୍ ପଚାରଲା ବେଲେ କି ଆଜି ଭୁଜା ବନାବାରଟା ଶିଖ୍ମା? ହେଁ? ମଜା ଲାଗ୍‌ବା। କିଏ ଭାବଲ? ତୁଇ ରେ ଭାବଲୁ କାଁ ରେ ବୁଢ଼ା? ନାଇଁ, ସବକୁ ଖାଲି ଫାଷ୍ଟ ହେବାର୍ ଅଛେ। କିଏ ଭାବଲ କେଁ କେତେ ଭୁଜା ଲାଗ୍‌ବା, କେତେ ସିଙ୍ଗଡ଼ା ଲାଗ୍‌ବା, କାଣା କେତେ ପକାବାର୍ ଅଛେ? ନାଇଁ, କେହି ନି। ଖାଲି ମୁଇଁ ଜିନିଛେଁ, ମୁଇଁ ଜିନିଛେଁ, ଫାଷ୍ଟ ମୁଁ, ଫାଷ୍ଟ ମୁଁ, ମର ଫାଷ୍ଟ ହେଇକରି। ଏନ୍ତା ନି ଜାନିକରି ଭୁଜା ବନାଲେ କେଁ ନିକଲାଟା ହେବା? ହେନ୍ତେ ହି ନକଲଟା ଖେଲ୍ କରିଦଉଛନ୍। ତୁମର୍ ମାନଙ୍କର୍‌ଟା କେଁ ପୋଡ଼୍ ବଲଦ୍ ମାନେ ଖାଏବେ? ହବୋ ଏ, ଇଟା ଫିଲୋସଫି କ୍ଲାସ୍ ନି ସେ। ହେ ଭାଷଣ ପଛେ ମାରବୁ, ପହଲା ଚଟନି କେନ ଲାଗ୍‌ସି ବତା। ହରେ ବୁଢ଼ା, ଇ ଚଟନି ପାନ୍ ଥି ଲାଗ୍‌ସି, ଭୁଜା ଥି ମିର୍ଚା ଚଟନି ପକାସନ୍, ଏତ୍‌କି ବି ନି ଜାନି। ହାରାମି ଶଲା, ଏନ୍ତା କରି ଭୁଜା ବନାବାଟା ଶିଖାବୁ? ନାଇଁ, ନାଇଁ, ଭୁଜା ତ ଧରନର୍ ଚୋର୍ ଚୁହାଡ଼୍ ମାନେ ମୋର୍‌ନୁ ବହୁତ୍ ଭଲ୍‌ସେ ବନାସନ୍। ବୁଝିଲୁ, ହେଟା ମୁଇଁ ବି ଚିହ୍ନିଛେଁ। ମୁଇଁ ତ ତତେ ଚୁ ବନଉଥିଲି ଗା। ହେନ୍ତା ଗୁର୍ରାବୁ କେଁ କହ ତ, ହେନ୍ତା ଗୁର୍ରାବୁ? ମୁଇଁ ତୋର୍ କନ୍ୟାକେ ନେଇକରି ଥୋଡ଼େ ଭାଗିଛେଁ କେଁ କହ ତ? ଇ ବା, ମୁଇଁ ପଲାସି ନ ଇନ, ନାହେଲେ ତୁଇ ମତେ ଠୁକବୁ ଲାଗଲାନ, ବୁଝିଲୁ? ଚାଲଲି ମୁଇଁ ଭାଇ, ବାଏ, ବାଏ, ବାଏ। ଚୁପ୍ ରେ ବେ। ପୁରା ଚୁପ୍।